ହାଏ ଗାଇସ୍, ଆମେ ଆଇଛୁଁ, ଆମେ ଇ କଣ୍ଟାବାଞ୍ଜିର ମୂର୍ତ୍ତି ସବୁ ଦେଖି। ତ ଚାଲ ଦେଖାମି ତମକେ ସବୁଆଡ଼ର ମୂର୍ତ୍ତି, ଯାହା ମୋର୍ ସାଙ୍ଗମାନେ ଆଇଛୁଁ। ତ ଚାଲ ଜଲଦି ଯିମା ସାଙ୍ଗମାନେ, ଚାଲ ଜଲଦି ବ୍ଲଗ୍‌ରେ ଲାଗିଥ। तो बने रहें ब्लॉग में। ଏ, ମୁଇଁ ତମକେ ଦୁଇ ପାର୍ କହିଲି ନା ବୋ, ଜଲଦି ଝାଡ଼ା ଝୁଡ଼ି ଯ ରେ ମା, ମତେ ଜୋରସେ ଲାଗ୍‌ଲା। ସାଙ୍ଗମାନେ, ଆମେ ନେକ୍ସଟ ଲୋକେସନ୍‌କେ ଆକ୍ରମଣ କରିଯାଇଛୁ, ଯେନ୍ଟା କି ଜଗନ୍ନାଥ ମନ୍ଦିର ପାଖେ ଅଛି ଗଣେଶ କମିଟି। ତ ଚାଲ ଦେଖାମି ତମକେ, ଚାଲ। ତ ସାଙ୍ଗମାନେ, ଇନ ଟିକେ ଭିଡ଼ କମ୍ ଅଛେ ବୋଲେ ତ, ଆଉ ମଣ୍ଡପଟା ଏନ୍ତା ସଜା ହେଇଛେ, ଜଗନ୍ନାଥ ଭଗବାନର କରାହେଇଛେ, ଆଉ ସାଇଡ୍‌କେ ମା ସମଲେଇ ଦୁଇଟା କରାହେଇଛେ। ତ ହେଲୋ ଗାଇସ୍, ବ୍ଲଗ୍‌ଟା କେନ୍ତା ଲାଗୁଛେ କମେଣ୍ଟ କରବ, ଲାଇକ୍ କରବ, ସବସ୍କ୍ରାଇବ୍ କରବ, ସବୁ କରବ। ଆର୍ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବ, ସବୁ କରବ। ଆର୍ ମୁଇଁ ବି ବ୍ଲଗ୍ ବନାସି, ଟିକେ ଟିକେ ସପୋର୍ଟ କର ଭାଇମାନେ, ଭାଇମାନେ। ହଁ, ହଁ, ହଁ। ଜଲ୍ଦି, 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 ଜଲ୍ଦି। ହଁ, ଆମେ ଦେଖି ଆଇଛୁ, ମାନେ। ତ ସାଙ୍ଗମାନେ, ଆମେ ଆସିଯାଇଛୁଁ ଆଉ ଗୁଟେ ଲୋକେସନ୍‌କେ, ହେନ୍ତା ଟିକେ ବେଶୀ ଭିଡ଼ ଅଛେ କି ନା ବୋଲେ ତ। ଇଟା ହଉଛେ ଆମର ଆଜାଦ କ୍ଲବ୍ କଣ୍ଟାବାଞ୍ଜିର ପ୍ରକାଶ ଚୌକ ବି ବୋଲସନ୍, ସବେ ଜାନିଥିବ। ତ ଆସ, ସବେ ବି ଦେଖି ଆସ, ଭିଡ଼ ଭାଡ଼ ସବୁ ବନେ ଅଛେ। ତ ଚାଲ, ଆମେ ବି ଯିମା ଭିତରକୁ ଟିକେ। ଡେକୋରେସନ୍ ବି ଭଲ୍ ହେଇଛେ, ଲାଇଟ୍ ଫାଇଟ୍ ଯେନ୍ତା ଲାଗିଛେ ଯେ। ତ ଚାଲ, ଲାଗିଥ ବ୍ଲଗ୍‌ରେ, ଆଗେ ଆଗେ ତମକେ ସବୁ ଦେଖଉଛେଁ। ତ ସାଙ୍ଗମାନେ, ତାରପରେ ଆମେ ପହଞ୍ଚିଛୁ ଶ୍ରୀରାମ ମନ୍ଦିର କଣ୍ଟାବାଞ୍ଜିର। ତ ଯେନ୍ଟା କି ଇଟା ରାମ ମନ୍ଦିର ଅଛେ, ଆଉ ଇଟା ମାନସ ଭବନ ବୋଲସନ୍, ସାଇଡ୍‌କେ ସେନ ଗଣେଶ ବସିଛନ୍। ତ ଚାଲ ଦେଖାମି ସବୁ ତମକେ। ତ ଦେଖିପାରୁଥିବ ସାଙ୍ଗମାନେ, ଏନ୍ତା ଭେରାଇଟିରେ ଡେକୋରେସନ୍ କରାହେଇଛେ। ତ ଏଇଟା ଚା ଦୁକାନ ବି ଦେଖିପାରୁଥିବ, ଟି ଷ୍ଟଲ୍, ଶର୍ମା ଟି ଷ୍ଟଲ୍ ଲେଖା ହେଇଛେ। ସେଟା ଚା ଚି ବି ଘିନି ପାର, 5 ଟଙ୍କା ନେଇଛେ। ତ ଆଗେ ଆଗେ ବି ଦେଖ, ଏନ୍ତା ଟିକେ ଡେକୋରେଟ୍ କରାହେଇଛେ, ଭଲ୍ ନ୍ୟାଚୁରାଲ୍ ଡେକୋରେଟ୍ ପୁରା। ଆଉ ଏଛେନ୍ ଆମର ଆସିଛନ୍ ଗଣପତି ବାପ୍ପା, ଯେନ୍ଟା କି ବସିଛନ୍, ଦେଖିପାରୁଥିବ। ଛୋଟଟା ବି ଅଛନ୍ ଆର୍ ବଡ଼ଟା ବି ଅଛନ୍। ତ ଚାଲ, ତମକେ ଆଗେ ଆଗେ ଆର୍ ଦେଖଉଛେଁ। ତ ଦେଖିପାରୁଥିବ, ଏଇଟା ବି ଗୁଟେ ଡେକୋରେସନ୍ କରାହେଇଛେ ଗାଁ ଟାଇପ୍। ତ ଚାଲ, ମଜା ନିଅ ଦେଖି ଦେଖି। ଇଆଡ଼େ ବଡ଼ମା ବି ଗୁଟେ ଅଛନ୍, ଯେନ୍ଟା କି ଆମର୍ କାଣା ବୋଲସନ୍ ଯେ ଏଟା ପାସରି ଯାଇଛେଁ, ଜାନିଛ ବୋଲେ କମେଣ୍ଟ କର। ତ ସାଙ୍ଗମାନେ, ବ୍ଲଗ୍ ଭିଡ଼ିଓ ଏତ୍କି ହିଁ ଥିଲା। ଯଦି ତମକେ ଯେନ୍ ଡେକୋରେସନ୍ ଭଲ୍ ଲାଗଲା, ସେଟାକେ କମେଣ୍ଟ କର, କେନ୍ଟା ଭଲ୍ ଲାଗଲା, କେନ୍ ପାଖରଟା। ଆଉ like, comment, share and subscribe କରବାକେ ନାଇଁ ଭୁଲବ। ତ ପହଲା ପହଲା ମୁଇଁ ଖୁଲିଛେଁ ଏଟା, ସପୋର୍ଟ ବି କର, ପ୍ୟାର ବି ଦିଅ। ତ ଏତ୍କି ହିଁ, ଜୟ ମା ସମଲେଇ, ଜୟ ଜଗନ୍ନାଥ। ଦେଖାମା ନେକ୍ସଟ ବ୍ଲଗ୍ରେ। ଚାଲ, ବାଏ।